ମାନେ ସାଇକେଲ ଟିକେ ଦିଅ, ଆଇମି। ଛାଡ଼ି ଦେ ଆଗ। ତୁଇ ସାଇକେଲ ମାଗି ଆଇଛୁ କାଣା? ସାଇକେଲ ଦେଖବାର୍ ଲାଗି ବି ତତେ ନସିବ ନାଇଁ, ବୁଝଲୁ? ଦେଖବୁ ବୋଇଲେ ବି ତୋର ଆଁଖି ବୁଡେ। ମାଗବାର ଚେଷ୍ଟା ନାଇଁ କରୁ, ବୁଝଲୁ କି ନାଇଁ? କାଣା ଦେଖୁଛୁ ବେ? ଆଁଖି ଏଠି ଗୋଟି ଖେଲିମି, ଜାଣିଛୁ କି ନାଇଁ? ଶୁଣ ତ, ଆ। ଆ ବୋ। ଆ। କାଁ ହେଲା? ଆରେ ଆମେ ତୁମର ପାଖେ ନାଇଁ ଆସୁ, ତୁମର ସାଇକେଲ ଦେଖିଲେ ଡର ଲାଗୁଛି। ତୋତେ ମୁଇଁ ହେତ୍କି ବେଲୁ ଜୁଗିଛେଁ, ହେଁ? ହେନୁ ଦେଖଲୁ, ଉତରି ନାଇଁ ପାରବାର ବୋଲି ଜାନୁଛୁ, ଫେର୍ ସାଇକେଲ ମାଗୁଛୁ, ବୋଇଲେ କେନ୍ତି ଦେମି ତତେ କହ? ଓହୋ। ମତେ ଉତରା ଆର୍ ସାଇକେଲ ଧରିକରି ଯା। ବୁଝଲୁ କି ନି? ନାହେଲେ ଏନ୍ତି ଲଟକି କରି ଥିତି ମୁଇଁ ଗଛେ, ନା ବୋ। ନେଇକରି ଯିବୁ ଆର୍ ସଜା ଆନବୁ, ହେଁ? ନୂଆ ସାଇକେଲ ଜାନୁଛୁ। ତମର ଭେଣ୍ଟିଟା ନିଅ। ନୂଆ ସାଇକେଲ ଭାଇ, ଦେଖିକରି ଆନବୁ, ହେଁ? ଫେର୍ ଉତରେ ଆଇବୁ ତ। ଆଇବୁ ବୋଇଲେ ନେ, ନାହେଲେ ଥୁଇଦେ ଭାଇ। ହଁ, ଥାଉ ନ, ଚାଲି ଚାଲି ପଲେଇ ଯିମି, 2 ଘଣ୍ଟା ଥାଉ। ନେ ବୋ, ନେ, ନେଇକରି ଯା। ସାଇକେଲ ଗାଏ ନେବି ଯେ, ଯାଇ ଯାଉ ତ ମୁଇଁ ଉତରେ ଯିମି, ମୋର କାମ ଧନ୍ଦା ନାଇଁ ନା, ମୁଁ ବେକାରୀ ବୁଲା ଲେଖେନ୍ ଧରିକି। ଅବେ ନେବୁ ପରେ। ଫେର୍ ଉତରେ ଯିମି ତତେ। ଥାଉ ନା। ହଁ, ନାଇଁ ଯିବୁ, ନାଇଁ ଯିବୁ, ନେ, ନେ। କୁକୁର, କୁକୁର କାହିଁ ନାଇଁ ବୁଲୁଛି। ଆର୍ ଦେମି, ଆଜି ନେ, ଆର୍ ଦେମି।